ଆମର ହିଲଟପ୍ ବସ୍ତି ଭାଙ୍ଗି ଦଉଛନ୍, ଭାଙ୍ଗି ଦଉଛନ୍ ଯେ ଆମେ ଯାହାକେ ବାଛିଥିନୁ, ଆମର MLA ଯିଏ ଅଛନ୍, ସୁବ୍ରତ ତରାଇ, ତାଙ୍କର ନିକେ ସପ୍ତାହେ ହେଲାନ ଆସୁଛୁ। ଗୁଟେ ସକାଲେ ଥରେ, ସନ୍ଧ୍ୟାରେ ଥରେ, ଗୁଟେ ଦିନ ବି ନାଇଁ ଭେଟବାର ଆମର ସାଙ୍ଗେ। ଭାଇ ନାଇଁ ନ, ଭୁବନେଶ୍ୱରରେ ଅଛେ। ତ ଭାଇକେ ଆମେ ଚୁନିଛୁ ଆମର ରାଉରକେଲା ବାସିନ୍ଦା ଲାଗି ନା ଭୁବନେଶ୍ୱର ଲାଗି? ଭୋଟ କେନେ ମାଗିଥିଲେ? ଇନେ ମାଗିଥିଲେ ନା? ଆମେ ମାନେ ଯାଇଥିନୁ ସେଟାକେ ସ୍ୱାଗତ କରବା ଲାଗି କି ଆମର ଗୁଟେ ଭାଇ ଆମର କିଛି କରବେ ବୋଲି କରି। ଆର୍ ଏଛେନ୍ ଆମର ଉପରେ ଯେତେବେଲେ ବୁଝ ପଡ଼ିଗଲା, ସେ ସାଇଡ୍ କାହିଁ ମାରୁଛନ୍? ଆମର ସାଙ୍ଗେ ଦିନେ ବି ଦେଖା ନାଇଁ ହେଲେ, ଦିନେ ବି କି କିଛି କହେଲେ ବି ନାଇଁ। କାଣା କର୍ମା ଭାଇ ବୁହେନ ମାନେ, ମୁଇଁ ଅଛେଁ ନା ତମର ଲାଗି, ତମେ କାହିଁ ଚିନ୍ତା କରୁଛ, ଏତ୍କି ତ କହେତେ, କାହିଁ ଲୁଚୁଛନ୍? ଜବ ତକ୍ ଆସିକରି ଆମର ସାଙ୍ଗେ କଥା ନାଇଁ ହେବେ, ଆମକେ ଘର ଦୁଆର ବନେଇ କରି ନାଇଁ ଦେବେ, ଆମେ ଇନେ ବସିଥିମୁ, ଚାହେ ଆମର ଜୀବନ ପଲେଇ ଯାଉ।